ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର। ପହେଲା ମୁଖିଆ ଖବର। ଓଡ଼ିଶା ଅର୍ଥନୀତି କ୍ଷେତ୍ରଥି ଅଲଗା ରାଜ୍ୟମାନଙ୍କର ଠାନୁ ଅଏତ୍କା ବରକସ୍, କହେଲେ ରାଜ୍ୟପାଲ। ନିର୍ବାଚନ ଆଘନୁ ପ୍ରାର୍ଥୀମାନଙ୍କର ଅପରାଧିକ ତଥ୍ୟ ଦେବାର୍କେ ଭାରତୀୟ ନିର୍ବାଚନ ଆୟୋଗଙ୍କର ନିର୍ଦ୍ଦେଶ। ନୂଆପଡ଼ାନ ନିର୍ବାଚନ ତିଆରିର ସମୀକ୍ଷା କଲେ ମୁଖ୍ୟ ନିର୍ବାଚନ ଅଧିକାରୀ ଆଉ ପୁଲିସ ନୋଡାଲ ଅଧିକାରୀ। ଆଏବା ଫେବୃଆରୀ 15ନୁ ହେଇପାରେ ଯୁକ୍ତ 2 ପରୀକ୍ଷା। ଆଉର୍ ବୈଷ୍ଣୋଦେବୀ ଯାତ୍ରା ବେଲକେ ଜୀବନ ଯାଇଥିବାର ସୁବର୍ଣ୍ଣପୁରର ତିନ୍ ଜଣ ତୀର୍ଥଯାତ୍ରୀଙ୍କର ମଲାଦେହି ଆନବାର ବ୍ୟବସ୍ଥା କରୁଛନ୍ ରାଜ୍ୟ ସରକାର। ଏଥର ପୂରା ଖବର। ଓଡ଼ିଶା ଅର୍ଥନୀତି କ୍ଷେତ୍ରଥି ଅଲଗା ରାଜ୍ୟମାନଙ୍କର ଠାନୁ ଅଏତ୍କା ବରକସ୍ ସ୍ଥିତିଥି ଅଛେ ବୋଲି ରାଜ୍ୟପାଲ ଡକ୍ଟର ହରିବାବୁ କମ୍ଭମପାଟି କହିଛନ୍। ଭୁବନେଶ୍ୱର ରାଜଭବନ ଠାନେ ଆଏଜ୍ ସାମ୍ବାଦିକମାନକୁ ସୂଚନା ଦେଇକରି ଡକ୍ଟର କମ୍ଭମପାଟି ଓଡ଼ିଶାର କଳା, ସଂସ୍କୃତି ଆଉ ପରମ୍ପରା ଅନନ୍ୟ ଆଏ ବୋଲି କହିଛନ୍। ରାଜ୍ୟର ବିକାଶ ଲାଗି ସରକାରଙ୍କର ତରଫୁ ନିଆଯାଇଥିବାର ଭିନ୍ ଭିନ୍ ଜନକଲ୍ୟାଣକାରୀ ପଦକ୍ଷେପ ବାବଦେ ଇ ଅବସରେ ରାଜ୍ୟପାଲ ଅଧିକାରୀମାନଙ୍କର ସଙ୍ଗେ ଆଲୋଚନା କରିଛନ୍। ଇ ଅବସରେ ରାଜ୍ୟପାଲ ରାଜ୍ୟର ବିଶ୍ୱବିଦ୍ୟାଲୟମାନକେ ଆଏବା 2-3 ମାସ ଭିତରେ ଖାଲି ପଡ଼ିଥିବାର କୁଳପତି ପଦ ପୂରଣ କରାଯିବା ବୋଲି କହିଛନ୍। ଇତାର ସହିତେ ରାଜ୍ୟପାଲ ରାଜ୍ୟରୁ ଅଧାନୁ ପାଠପଢ଼ା ଛାଡୁଥିବାର ପିଲାଙ୍କର ସଂଖ୍ୟାକେ ନେଇକରି ଉଦବେଗ ପ୍ରକାଶ କରିଛନ୍। ମହିଳା ବିରୋଧୀ ହିଂସାକେ ନେଇକରି ଚିନ୍ତା ବ୍ୟକ୍ତ କରବାର ସହିତେ ହିଂସା ରୋକବାର ଲାଗି ତୁର୍ତି ଦଣ୍ଡବିଧାନ ଉପରେ ଜୋର ଦେଇଛନ୍। ନୂଆପଡ଼ା ଉପନିର୍ବାଚନ ସହିତେ ଦେଶର ସାତଟା ରାଇଜେ ହେବାର୍କେ ଥିବାର ଉପନିର୍ବାଚନ ଲାଗି ଭାରତୀୟ ନିର୍ବାଚନ ଆୟୋଗ ପ୍ରାର୍ଥୀମାନଙ୍କର ସବୁ ଆଘର ଅପରାଧିକ ତଥ୍ୟ ଦାଖଲ କରବାର ଲାଗି ନିର୍ଦ୍ଦେଶନାମା ଜାରି କରିଛନ୍। ସୁପ୍ରିମ କୋର୍ଟଙ୍କର ନିର୍ଦ୍ଦେଶ ଅନୁସାରେ ଇ ନିର୍ଦ୍ଦେଶନାମାକେ ପାଲନ କରବାର ଲାଗି ପ୍ରାର୍ଥୀମାନେ ବାଧ୍ୟ ଆନ୍। ରାଜନୈତିକ ଦଲମାନେ ପ୍ରାର୍ଥୀ ବାଛବାର 48 ଘଣ୍ଟା ଭିତରେ ଛାପା ଗଣମାଧ୍ୟମ, ନିଜର ସାମାଜିକ ଗଣମାଧ୍ୟମ ଆଉ ୱେବସାଇଟ୍ ଜରିଏ ଫର୍ମ C-7 ଫଟିକ୍ ଭାବେ ପ୍ରକାଶ କରବେ। ଦଲମାନେ ପ୍ରାର୍ଥୀ ବାଛବାର 72 ଘଣ୍ଟା ଭିତରେ ଫର୍ମ 8C ଆର୍ ଫର୍ମ C-7ର ନକଲ ଭାରତୀୟ ନିର୍ବାଚନ ଆୟୋଗଙ୍କର ପାଖ୍କେ ଭିଲ୍ ପଠାବେ। ନାମାଙ୍କନ ଦାଖଲର ଶେଷ ତାରିଖ ଆଏବା 20 ତାରିଖ ସୋମବାର ତକ୍ ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀଙ୍କର ଜରିଏ ଆୟୋଗଙ୍କର ପାଖେ ଦରଖାସ୍ତ ଦାଖଲ କରବେ। ଇ ବାବଦେ ଅଏତ୍କା ଜାନବାର ଲାଗି ରାଜନୈତିକ ଦଲ ଆଉ ପ୍ରାର୍ଥୀମାନେ ରାଜ୍ୟ ନିର୍ବାଚନ ଅଧିକାରୀ ନାହେଲେ ନିର୍ବାଚନ ଆୟୋଗଙ୍କର ୱେବସାଇଟ୍ ଆଉ ଭିନ୍ ଭିନ୍ ସାମାଜିକ ଗଣମାଧ୍ୟମ ସାଇଟ୍କେ ଯାଇପାରବେ। ନୂଆପଡ଼ା ଉପନିର୍ବାଚନକେ ନେଇକରି ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ ଆର୍.ଏସ୍. ଗୋପାଲନ ଆଉ ରାଜ୍ୟ ପୁଲିସ ନୋଡାଲ ଅଧିକାରୀ ଆଉ ଅତିରିକ୍ତ ପୁଲିସ ମହାନିର୍ଦ୍ଦେଶକ ସଞ୍ଜୟ କୁମାର ଆଏଜ୍ ନୂଆପଡ଼ାନ ପ୍ରଶାସନର ତୟାରୀ ଆର୍ ଆଇନ ଶୃଙ୍ଖଳା ସ୍ଥିତିର ସମୀକ୍ଷା କରିଛନ୍। ସକାଲ ବେଲା ଶ୍ରୀ ଗୋପାଲନଙ୍କର ଅଧ୍ୟକ୍ଷତାଥି ଜିଲ୍ଲାପାଳଙ୍କର କାର୍ଯ୍ୟାଳୟଠାନେ ଗୁଟେ ବୈଠକ ହେଇଥିଲା। ବୈଠକଥି ଶ୍ରୀ ଗୋପାଲନ ଆଉ ଭାରତୀୟ ନିର୍ବାଚନ ଆୟୋଗର ବରିଷ୍ଠ ଅଧିକାରୀମାନେ ଯୋଗ ଦେଇକରି ନିରପେକ୍ଷ, ଭୟମୁକ୍ତ ନିର୍ବାଚନ ଲାଗି ପ୍ରଶାସନ ଆଉ ପୁଲିସ ଭିତରେ ସମନ୍ୱୟ ରଖିକରି ନିର୍ବାଚନ ବାବଦ ସବୁ ଅଭିଯୋଗ ଆଉ ସିଭିଜିଲ୍‌ଥି ଆସୁଥିବାର ଅଭିଯୋଗମାନଙ୍କର ତତ୍କାଳ ସମାଧାନ ଲାଗି 24 ଘଣ୍ଟିଆ ସହାୟତା କେନ୍ଦ୍ରର ପରିଚାଳନା ଉପରେ ଜୋର ଦେଇଥିଲେ। ତାର ଉତରୁ ଅଧିକାରୀମାନେ ଜିଲ୍ଲାପାଳଙ୍କର ସାଙ୍ଗେ ପ୍ରିଜାଇଡିଂ ଆଉ ଫାଷ୍ଟ ପୁଲିଂ ଅଫିସରମାନଙ୍କର ତାଲିମ କେନ୍ଦ୍ର ବୁଲି ଦେଖିଥିଲେ। ନୂଆପଡ଼ା ବିଧାନସଭା ଉପନିର୍ବାଚନର ନାମାଙ୍କନ ପତ୍ର ଦାଖଲର 5 ନମ୍ବର ଦିନେ ଆଏଜ୍ ଛଅଟା ପ୍ରାର୍ଥୀପତ୍ର ବିକ୍ରି ହେଇଛେ। ଆଏଜ୍ ତକ୍ 20 ଜଣ ପ୍ରାର୍ଥୀ 24ଟା ପ୍ରାର୍ଥୀପତ୍ର ଘିନିଛନ୍ ବୋଲି ନୂଆପଡ଼ା ରିଟର୍ଣ୍ଣିଂ ଅଧିକାରୀ ସୁରମି ସୁରେନ ସୂଚନା ଦେଇଛନ୍। 2026 ଫେବୃଆରୀ 15ନୁ 25 ତାରିଖ ଭିତରେ ଯୁକ୍ତ 2 ପରୀକ୍ଷା ମୂଲ ହେବା ବୋଲି ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦର ପରୀକ୍ଷା ନିୟନ୍ତ୍ରକ ପ୍ରଶାନ୍ତ ପରିଡ଼ା ସୂଚନା ଦେଇଛନ୍। ଶ୍ରୀ ପରିଡ଼ା କହିଛନ୍, ଇଥିଲାଗି ଡିସେମ୍ବର 15 ତାରିଖ ତକ୍ ପରୀକ୍ଷାର୍ଥୀମାନକୁ ଆଡମିଟ୍ କାର୍ଡ ଯୋଗେଇ ଦିଆଯିବା। ଡିସେମ୍ବର 22ନୁ 31 ତାରିଖ ତକ୍ ଇଣ୍ଟରନାଲ ପରୀକ୍ଷା ହେବା। ଜାନୁଆରୀ 2ନୁ 15 ତାରିଖ ତକ୍ ଯୁକ୍ତ 2 ପ୍ରାକ୍ଟିକାଲ ପରୀକ୍ଷା ହେବା। ଯୁକ୍ତ 2 ପରୀକ୍ଷା ଲାଗି 1349ଟା ପରୀକ୍ଷା କେନ୍ଦ୍ରର ବ୍ୟବସ୍ଥା କରାଯାଇଛେ। ଆଏବା ମାସର 29 ତାରିଖ ତକ୍ ସବୁ ପରୀକ୍ଷା କେନ୍ଦ୍ରନ ସିସିଟିଭି କ୍ୟାମେରା ଲଗାଯିବାର ଲକ୍ଷ୍ୟ ରଖାଯାଇଛେ ବୋଲି ଶ୍ରୀ ପରିଡ଼ା କହିଛନ୍। ଭୁବନେଶ୍ୱର ଗୃହ ବିଭାଗ ସମ୍ମିଳନୀ କକ୍ଷନ "ଏକ ପେଡ଼ ମା କେ ନାମ" 2 ନମ୍ବର ଖେପ୍ ଅଭିଯାନଥି ଗଛ୍ ଲଗେଇକରି ତାର୍ ସୁରକ୍ଷା ଆଉ ଇଥିଲାଗି ଧାରି ଯାଇଥିବାର ନିୟମ ଆଧାରଥି ରାଜ୍ୟସ୍ତରୀୟ ତଦାରଖ କମିଟିର ବୈଠକ ହେଇଯାଇଛେ। ବୈଠକଥି ଜଙ୍ଗଲ ଆଉ ପରିବେଶ ବିଭାଗର ଅତିରିକ୍ତ ମୁଖ୍ୟ ଶାସନ ସଚିବ ସତ୍ୟବ୍ରତ ସାହୁ ଅଧ୍ୟକ୍ଷତା କରିକରି କହିଛନ୍, ଗଛ୍ ବଞ୍ଚାବାର ଆଉ ତାର୍ ବଢ଼ବାର୍ ଉପରେ ହିଁ "ଏକ ପେଡ଼ ମା କେ ନାମ" ଅଭିଯାନର ସଫଳତା ନିର୍ଭର କରୁଛେ। ମାର୍ଗଦର୍ଶିକା ଅନୁସାରେ ଗଛମାନଙ୍କର ସୁରକ୍ଷା କରବାର ସମକର ଦାୟିତ୍ୱ ଆଏ ବୋଲି ଶ୍ରୀ ସାହୁ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। କଲାଧନ ବାବଦ୍ ଏସ୍ଆଇଟି ବୈଠକ ଆଏବା ମାସର 7 ତାରିଖ କଟକଠାନେ ଜଷ୍ଟିସ୍ ଅରିଜିତ ପଶାୟତଙ୍କର ଅଧ୍ୟକ୍ଷତାଥି ହେବା। ସୂଚନା ଅନୁସାରେ, ପୁଲିସ ସବ୍ ଇନ୍ସପେକ୍ଟର ପରୀକ୍ଷାଥି ହେଇଥିବାର ଅନିୟମିତତା ଅଭିଯୋଗ ବାବଦେ ସରକାରଙ୍କର ତରଫୁ ନିଆଯାଇଥିବାର ପଦକ୍ଷେପକେ ନେଇକରି ଏସ୍ଆଇଟି ତରଫୁ ଜବାବ ମଗାଯାଇଛେ। ଇ ପ୍ରସଙ୍ଗଥି ବୈଠକନ ଆଲୋଚନା କରାଯିବାର ସହିତ ଗୁଣି ଗାରେଡ଼ି ହତ୍ୟା ଘଟଣାର ତଥ୍ୟ ଭିଲ୍ ରଖବାରକେ ଏସ୍ଆଇଟି ତରଫୁ କ୍ରାଇମବ୍ରାଞ୍ଚକେ ନିର୍ଦ୍ଦେଶ ଦିଆଯାଇଛେ। ବିଶିଷ୍ଟ ସ୍ୱାଧୀନତା ସଂଗ୍ରାମୀ ସାରଙ୍ଗଧର ଦାସଙ୍କର ଜୟନ୍ତୀ ଅବସରେ ରାଜ୍ୟବାସୀ ଆଏଜ୍ ତାଙ୍କୁ ଶ୍ରଦ୍ଧାଞ୍ଜଳି ଜନେଇଛନ୍। ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଓଡ଼ିଶାର ଗଡ଼ଜାତ ଗାନ୍ଧୀ ଭାବେ ପରିଚିତ ସ୍ୱାଧୀନତା ସଂଗ୍ରାମୀ ସାରଙ୍ଗଧର ଦାସଙ୍କର ତ୍ୟାଗ ଆଉ ଆଦର୍ଶକେ ସୁରତା କରିକରି ଶ୍ରଦ୍ଧାଞ୍ଜଳି ଜନେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସାମାଜିକ ଗଣମାଧ୍ୟମଥି କହିଛନ୍, ସ୍ୱାଧୀନତା ସଂଗ୍ରାମୀ ସାରଙ୍ଗଧରଙ୍କର ତ୍ୟାଗ, ଜୀବନ, ଆଦର୍ଶ ଆଉ ଦେଶର ସ୍ୱାଧୀନତା ଲାଗି ତାଙ୍କର ଅବଦାନ ବହୁତ ପିଢ଼ି ତକ୍ ପ୍ରେରଣା ଦେଇଛେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ସ୍ୱର୍ଗତ ଦାସଙ୍କୁ ଶ୍ରଦ୍ଧାଞ୍ଜଳି ଜନେଇକରି ଗଡ଼ଜାତ ପ୍ରଜାମଣ୍ଡଳ ଆନ୍ଦୋଳନର ସେ ଜନେ ମୁଖିଆ ପୁରୋଧା ଥିଲେ ବୋଲି କହିଛନ୍। ଭୁବନେଶ୍ୱର ଉନ୍ନୟନ କର୍ତ୍ତୃପକ୍ଷ ବିଡିଏର 27 ନମ୍ବର ଉପାଧ୍ୟକ୍ଷ ଭାବେ ଆଇଏଏସ୍ ଅଧିକାରୀ ଚଞ୍ଚଲ ରାଣା ଆଏଜ୍ ଦାୟିତ୍ୱ ନେଇଛନ୍। ଦାୟିତ୍ୱ ନେବାର ପହେଲା ଦିନ ସେ ବିଡିଏ ଅଧିକାରୀମାନଙ୍କର ସାଙ୍ଗେ ଭିନ୍ ଭିନ୍ ବିଷୟଥି ବୈଠକ ଆଲୋଚନା କରିଛନ୍। ଇ ଅବସରେ ସହରର ଉନ୍ନୟନମୂଳକ ଯୋଜନାମାନଙ୍କର ସମୀକ୍ଷା କରବାର ସହିତ ରାଜଧାନୀର ବିକାଶ କ୍ଷେତ୍ରମାନଙ୍କର ଉପରେ ଅଏତକା ଧ୍ୟାନ ଦେବାରକେ ଜୋର ଦେଇଛନ୍। ଦାରିଦ୍ର୍ୟ ବାବଦେ ସଚେତନତା ସୃଷ୍ଟି କରବାର ଲାଗି ଆଏଜ୍ ବିଶ୍ୱ ଦାରିଦ୍ର୍ୟ ଦୂରୀକରଣ ଦିବସ ପାଲନ ହେଉଛି। ଫି ବଛର ଅକ୍ଟୋବର 17 ତାରିଖ ଦିନ ଇ ଦିବସ ପାଲନ କରାଯାଏସି। ଇ ବଛରର ବିଷୟବସ୍ତୁ ହେଉଛେ ପରିବାର ପ୍ରତି ସମ୍ମାନ ଆଉ ବରକତ ସମର୍ଥନ ସୁନିଶ୍ଚିତ କରିକରି ସାମାଜିକ ଆଉ ସାଙ୍ଗଠନିକ ଦୁର୍ବ୍ୟବହାରକେ ଶେଷ କର୍ମା। ଇନ ଜନେଇ ଦିଆଯାଇପାରେ ଯେ ଇ ଦିବସ ପାଲନ ଲାଗି 1992 ମସିହାଥି ମିଳିତ ଜାତିସଂଘନ ଗୁଟେ ପ୍ରସ୍ତାବ ଗୃହୀତ ହେଇଥିଲା। ମା ବୈଷ୍ଣୋଦେବୀଙ୍କର ଦର୍ଶନ ଲାଗି ଯାଇଥିବାର ଚାର୍ ଜଣ ଓଡ଼ିଆ ତୀର୍ଥଯାତ୍ରୀ ରାସ୍ତା ଦୁର୍ଘଟଣାର ଶିକାର ହେଇଛନ୍। ସେଥିର୍ ଭିତରୁ ତିନ୍ ଜଣଙ୍କର ଜୀବନ ଯାଇଥିବାର ବେଲେ ଝନେ ଜବର ଜଖମ ହେଇଛନ୍। ମୃତକମାନେ ସୁବର୍ଣ୍ଣପୁର ଜିଲ୍ଲାର ବୋଲି ଜଣାପଡ଼ବାର ଉତରୁ ନୂଆଦିଲ୍ଲୀ ଠାନେ ଥିବାର ଓଡ଼ିଶା ମୁଖ୍ୟ ଆବାସିକ ଆୟୁକ୍ତଙ୍କର କାର୍ଯ୍ୟାଳୟ ତରଫୁ ଜିଲ୍ଲା ପ୍ରଶାସନର ସହଯୋଗଥି ମଲାଦିହି ଫିରେଇ ଆନବାର ଚେଷ୍ଟା ଚାଲିଛେ। ଇତାର ସହିତ ଜମ୍ମୁନୁ ଚିକିତ୍ସିତ ହେଉଥିବାର ଆହତ ତୀର୍ଥଯାତ୍ରୀଙ୍କର ଚିକିତ୍ସା ବ୍ୟବସ୍ଥା ଭିଲ୍ ଧ୍ୟାନ ଦିଆଯାଉଛେ ବୋଲି ରାଜ୍ୟ ପରିବାର ନିର୍ଦ୍ଦେଶାଳୟ ତରଫୁ ସୂଚନା ଦିଆଯାଇଛି। ବରଗଡ଼ ସମ୍ବଲପୁର 53 ନମ୍ବର ଜାତୀୟ ରାଜପଥନ ବରଗଡ଼ ଜିଲ୍ଲା ଭଟଲି ଛକଠାନେ ଗଲା ରାତି ରାସ୍ତା ଦୁର୍ଘଟଣାଥି ତିନ୍ ଜଣଙ୍କର ଜୀବନ ଯାଇଥିବାର ବେଲେ ଝନେ ଖଣ୍ଡିଆ ଖାବରା ହେଇଛନ୍। ସମ୍ବଲପୁର ଆଡୁ ସୋହେଲା ଆଡେ ଯାଉଥିବାର ଗୁଟେ କାର ରାସ୍ତା ତରାକେ ଉଲ୍ଟି ପଡ଼ିଥିଲା। ବରଗଡ଼ ପୁଲିସ ତରଫୁ ଘଟଣାର ତଦନ୍ତ ଚାଲିଛେ। ମୃତକମାନଙ୍କର ଭିତରୁ ଝନେ ବରଗଡ଼, ଝନେ ଡୁଙ୍ଗରିପାଲି ଆର୍ ଝନେ ସମ୍ବଲପୁରର ବୋଲି ଜଣାପଡ଼ିଛେ। ବଲାଙ୍ଗୀର ଜିଲ୍ଲା ଦେଓଗାଁ ବ୍ଲକ ଭୀମ ପାହାଡ଼ ତଲେ ଆଏବା 22ନୁ 25 ତାରିଖ ତକ୍ ଭୀମ ପାହାଡ଼ ମହୋତ୍ସବ ଆୟୋଜନ କରାଯିବା। ଇ ବାବଦେ ମହୋତ୍ସବ ଆୟୋଜନ କମିଟି ତରଫୁ ଆଏଜ୍ ସୂଚନା ଦିଆଯାଇଛି। ଇତାର ସହିତ ମହୋତ୍ସବର ଲୋଗୋ ଭିଲ୍ ଉନ୍ମୋଚନ କରାଯାଇଛି। ମହୋତ୍ସବ ଅବସରେ ଫି ଦିନ ନାମଯଜ୍ଞ, ଆଲୋଚନା ଚକ୍ର, ସାଂସ୍କୃତିକ ସଭା ଆଉ ସାଂସ୍କୃତିକ କାର୍ଯ୍ୟକ୍ରମମାନ ହେବା ବୋଲି କମିଟି ତରଫୁ କୁହାଯାଉଛି। ଦେବଗଡ଼ ଆଦର୍ଶ ସ୍ନାତକ ମହାବିଦ୍ୟାଳୟ ପରିସରନ ରାଷ୍ଟ୍ରୀୟ ପୋଷଣ ମାସ 2025 ହେଇଯାଇଛି। ଇ ଅବସରେ ହେଇଥିବାର ଗୁଟେ ସଚେତନତା ସଭାଥି ଅତିଥିମାନେ ଶରୀରର ପୋଷକ ତତ୍ତ୍ୱର ଅଭାବ କେନ୍ତା କରି ଶାରୀରିକ ଆଉ ମାନସିକ ସ୍ଥିତି ଉପରେ ପ୍ରଭାବ ପକାସି, ସେ ଉପରେ ଆଲୋଚନା କରିଥିଲେ। ଆଏଜକାଲି ହାଟେ ବଜାରେ ମିଲୁଥିବାର ଫାଷ୍ଟଫୁଡ୍, ଜଙ୍କ ଫୁଡ୍ନୁ ଦୂରେଇ ରହିକରି ଘରେ ତିଆରି ସ୍ୱାସ୍ଥ୍ୟକର ଖାଦ୍ୟ ଖାଇବାର ଲାଗି ପରାମର୍ଶ ଦେଇଥିଲେ। ପାଣିପାଗ। ଓଡ଼ିଶା ସହିତ ସାରା ଦେଶୁ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଗଲାକାଲିଠାନୁ ଫିରି ଯାଇଛେ। ଇତାର ବଲେ ରାଜ୍ୟର ବଡ଼ଭାଗି ଜାଗାନ ପାଗ ସୁଖା ରହିଛେ। ସିଆଡ଼େ ଆଏବା ସୋମବାର ଦିନୁ ଦକ୍ଷିଣ ବଙ୍ଗୋପସାଗରନ ଫେର୍ ଗୁଟେ ଲଘୁଚାପ କ୍ଷେତ୍ର ବନବାର ସମ୍ଭାବନା ରହିଛେ। ଆଏବା 23-24 ତାରିଖ ବେଲକେ ଲଘୁଚାପ କ୍ଷେତ୍ର ଅବପାତଥି ବଦଲିପାରେ। ମାତରକ ଓଡ଼ିଶା ଉପରେ ଇତାର ପ୍ରଭାବ ରହେବା କି ନାଇଁ ରହି କିଛି ଜନା ନାଇଁ ପଡ଼େ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସୂଚନା ଦିଆଯାଇଛି। ଆଏବା 24 ଘଣ୍ଟା ଭିତରେ ସାରା ରାଇଜେ ପାଗ ସୁଖା ରହିପାରେ ବୋଲି କେନ୍ଦ୍ର ତରଫୁ କୁହାଯାଇଛି। ସିଆଡ଼େ ହୀରାକୁଦ ଜଲଭଣ୍ଡାରନ ଆଏଜ୍ ଗୁଟେ ଗେଟ୍ ଦେଇକରି ପାଏନ୍ ଛଡ଼ାଯାଉଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଓଡ଼ିଶା ଅର୍ଥନୀତି କ୍ଷେତ୍ରଥି ଅଲଗା ରାଜ୍ୟମାନଙ୍କର ଠାନୁ ଅଏତକା ବରକସ୍, କହେଲେ ରାଜ୍ୟପାଳ। ନିର୍ବାଚନ ଆଘନୁ ପ୍ରାର୍ଥୀମାନଙ୍କର ଅପରାଧିକ ତଥ୍ୟ ଦେବାର୍କେ ଭାରତୀୟ ନିର୍ବାଚନ ଆୟୋଗଙ୍କର ନିର୍ଦ୍ଦେଶ। ନୂଆପଡ଼ାନ ନିର୍ବାଚନ ତିଆରିର ସମୀକ୍ଷା କଲେ ମୁଖ୍ୟ ନିର୍ବାଚନ ଅଧିକାରୀ ଆଉ ପୁଲିସ ନୋଡାଲ ଅଧିକାରୀ। ଆଏବା ଫେବୃଆରୀ 15ନୁ ହେଇପାରେ ଯୁକ୍ତ ଦୁଇ ପରୀକ୍ଷା। ଆଉର୍ ବୈଷ୍ଣୋଦେବୀ ଯାତ୍ରା ବେଲକେ ଜୀବନ ଯାଇଥିବାର ସୁବର୍ଣ୍ଣପୁରର ତିନ୍ ଜଣ ତୀର୍ଥଯାତ୍ରୀଙ୍କର ମଲାଦିହି ଆନବାର ବ୍ୟବସ୍ଥା କରୁଛନ୍ ରାଜ୍ୟ ସରକାର। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।